ଗୁଡ୍ ଇଭିନିଂ, ଜୟ ମା ମାଣିକେଶ୍ୱରୀ, ଜୁହାର ସମସ୍ତଙ୍କୁ। ଆଜିର ଆଉ ଗୁଟେ ନ୍ୟୁ ଆଉ ଫ୍ରେଶ ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ଦେଖ, ତ ଚାଲ ଆଜିର ବ୍ଲଗ ଆମେ ଷ୍ଟାର୍ଟ କର୍ମା। ହାଇ ଗୁଟେ କରିଦିଅ। ହାଇ। ଆଉ ଆଜିର ବ୍ଲଗରେ ବି, ମାନେ ଆଜିର ବ୍ଲଗରେ ବି ଆଉ ଗୁଟେ ନୂଆ ଲୋକକେ ଦେଖାମି, ହେଲା, ମୋର୍ ବ୍ଲଗରେ। ତ ସେଥିଲାଗି ଭିଡିଓକେ ପ୍ଲିଜ ଲାଇକ୍ ଗୁଟେ କରବେ, ଚ୍ୟାନେଲକେ ସବସ୍କ୍ରାଇବ କରବେ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ, ଆଉ ନୂଆ ନେ ନା ସବସ୍କ୍ରାଇବ କରିଛନ୍ ବେଲେ thank you so much, ଆଉ ନାଇଁ କରିବେ ଜଲଦି ଜଲଦି କରିନେବେ। ତ ଚାଲ ଆଜିର ଭିଡିଓକେ ଆମେ ଏବେ ଷ୍ଟାର୍ଟ କର୍ମା ଇଭିନିଂ ଟାଇମରେ, ହେଲା। ତ ସାହୁ ବାବୁ ଇଟା ଖାଉଥିଲେ ପିଆଜି, ଆଉ ଇଟା ଗୁଟେ କିଏ ଦେଖ, ହାଇ ଗୁଟେ କରିବ। ଏଟା ହଉଛେ ମୋର୍ ମା, ଯେ ଯେ ନାଇଁ ଚିହ୍ନବା, ଚିହ୍ନି ପକ। ମୋର୍ ମା ଆସିଛେ ଆମ ଘରକି। ପୋଜ। ବୁଝିଲ, ମୋର୍ ଆଇ ଶାଶୁକେ ଦେଖି ଆକ୍ଚୁଆଲି ସତ୍ କହେବାକେ ଗଲେ ନା ଗୋ। ଆରୁ? ତୋକେ? ଆରୁ ମକେ ଦେଖି। ଆରୁ ମୋର୍ ବଡ଼ ଯା ଘରେ ପୁରୀ ଯାଇଥିଲେ, ସେଥିଲାଗି ବି ଗୋଡ଼ ଧୋଇ ଯାଇଛେ। ସବୁ ଆଡ଼ୁ ଏକା ସଙ୍ଗେ ହେଇଛେ, ହେଲା। ତିନିଟା ଆଡ଼ୁ। ତ ଏଇଟା ଆମେ ଖାଉଛୁ ପିଆଜି। ଆଉ ବହୁତ ଲୋକ ମୋର୍ ଆଇ ଶାଶୁ ଦେହ ଭଲ ନା ଦେଖି ଆସିଛନ୍, ମୋର୍ ବଡ଼ ପିଉସୀ ଝିଅ ମାନେ ବି ସମସ୍ତେ ଆସିଛନ୍। ମୋର୍ ମା ଛୁଟି ନାଇଁ ମିଲୁଥି, ତ ସେଥିଲାଗି ନାଇଁ ଆସୁଥି। ନାଇଁ, ଏକ ଦିନ ତ ରଖମି ଏକା। ଏକ ଦିନ ତ ରଖମି ଏକା। ତ ଆଜି ସାହୁ ବାବୁ ଯାଇଥିଲେ କିଛି କାମରେ ଭବାନୀପାଟଣା, ତ ମୋର୍ ମା, ମୁଇଁ ଯିମି ନା, ଯିମି, ଆଜି ଯିମି ନା, କାଲକେ ପଲେଇମି ବୋଲୁଛେ, ମୁଇଁ ଏକ ଦିନ ରଖମି। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜି ଭିଡିଓକେ କଣ୍ଟିନ୍ୟୁ କରସି। ଆଉ ଖାଇ ପିଇ କରି ପହଲା ତ ବରକୋଳି ଖାଉଛେ। ଆର୍ ମୋର୍ ମାର୍ ବୁଚକା ପେଣା ଦେଖ ଟିକେ। ହେ ଦେଖ, ଏଇଟା ବୁଚକା ପେଣା। ଆଉ ଏଇଟା ଗୋଟେ ସ୍ପେଶାଲ, ମୋର୍ ମା ଏନ୍ତା ନେକଲେସ୍ ସାଙ୍ଗେ ସାଙ୍ଗେ ପିନ୍ଧିଛେ, ହେଲା। ଆରୁ ଅଛେ ବହୁତ ସାରା ରଖିଛେ, ପଛେ ଦେଖାମି, ଏବେ ନାଇଁ, ଅଲଗା ବ୍ଲଗରେ। ଆରୁ ବହୁତ ଜିନିଷ ରଖି ରୁଖା ଦିଛେ, ସବୁ ପଛେ ଦେଖାମା। ଆରୁ ଏବେ ଦେଖେଇଦେଲେ ସବୁ ଇଟା ନାଇଁ ଯିବା କେଁ? ମୁଇଁ ଏବେ ବର୍ତ୍ତମାନ ପିଆଜି ଗୁଟେ ଖାଇସି, କିଏ କିଏ ଖାଇବ କୁହ। ଆଉ ତାରପରେ ଏଇନା ମୁଇଁ ରନ୍ଧା ରୁନ୍ଧି କରୁଛେ, ଭାତ ଡାଲି ବସେଇଛେ। ତ ଚାଲ, ମୁଇଁ ରନ୍ଧା ରୁନ୍ଧି କରସି, ଭିଡିଓରେ କଣ୍ଟିନ୍ୟୁ ରହନ୍। ପିଆଜି ଗୁଟେ ଖାଇକରି। ଏବେ ମୁଇଁ ରନ୍ଧା ରନ୍ଧି କରୁଛେ। ଚାଲ, ଆଜି ଟିକେ ପନିର ରେସିପି ସେୟାର କରମି। ପନିର ମୁଇଁ କେନ୍ତା ରାନ୍ଧସି, ବହୁତ ଦିନ ପରେ ମୋର୍ ମା ଧରି କରି ଆସିଛି ପନିର। ତ ଚାଲ, ଦେଖ। ପହଲା ତ ପନିରକେ ମୁଇଁ ଛାଣି ଛୁଣା କରି ରଖି ଦେଇଛେ। ତାପରେ ସେ ପନିରର ଅଏଲରେ ହିଁ ପନିରଟା ରାନ୍ଧମି। ଚାଲ ଦେଖ। ଚାଲ ଦେଖ। ଗୋଟେ ପେଷ୍ଟ କରିଛେ। ପିଆଜ, ରସୁଣ, ଅଦା, ଜିରା, ଧନିଆ, ଟମାଟୋ ଗୋଟେ, ସବୁ ଜିନିଷ କରିକରି ଗୋଟେ ପେଷ୍ଟ କରିଛେ। ଆଉ ତାର ଲାଗି ଶାହୀ ପନିର ମସଲା। ତ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ଗୁରୁବାର ଦିନ ଇଭିନିଂର ଭିଡିଓ, ଆପଣଙ୍କୁ ଯେନ୍ତା କହଲି। ଆଉ ଗୁରୁବାର ଦିନ ଇଭିନିଂ ମାନେ 6ଟା କି 5:30ଟା ହେଇଥିଲା, ମୋର୍ ମା ଆସଲା। ସାହୁ ବାବୁ ଭବାନୀପାଟଣା ଯାଇଥିଲେ କିଛି କାମରେ, ତ ସେଥିଲାଗି ମୋର୍ ମା ସେ ମୌକାରେ ପଲେଇ ଆସଲା ଅଫିସ କାମ ସାରି କରି। ଆଉ ଇଟା ଆଜି ମୁଇଁ ଇଟା ଭିଡିଓଟା କଣ୍ଟିନ୍ୟୁ କରିଛେ ଗୁରୁବାର ଦିନ ଇଭିନିଂରୁ ଶୁକ୍ରବାର ଦିନ ମର୍ଣ୍ଣିଂ 9-10 ବଜା ପତେ। ତ ଆପଣମାନେ ଏନ୍ଜୟ କରୁନ୍ ଆଜି ବ୍ଲଗକେ, କେନ୍ତା ଲାଗଲା କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ। ଆଉ ଭିଡିଓ ଭଲ ଲାଗିଛେ ବୋଲେ ପ୍ଲିଜ ଫ୍ରେଣ୍ଡସ୍ ମାନେ ଭିଡିଓରେ ଲାଇକ୍ ଗୋଟେ କରବେ, ଆଉ ତାର ସଙ୍ଗେ ସଙ୍ଗେ ଚ୍ୟାନେଲରେ ନୂଆ ଅଛନ୍ ବୋଲେ ଚ୍ୟାନେଲକେ ଟିକେ ସପୋର୍ଟ କରବେ, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଭିଡିଓକେ ଟିକେ ଟିକେ ସେୟାର କରିଦେବେ। ଆପଣଙ୍କୁ ଯେନ୍ ଭିଡିଓ ବି ଭଲ ଲାଗୁଛେ ସେ ଭିଡିଓକେ ନିଶ୍ଚୟ ସେୟାର କରବେ। ତ ଚାଲ, ବହୁତ ଲୋକ କହେସନ୍ କି ଦିଦି ଇଟା ବନାବ, ଦିଦି ସେଟା ବନାବ, ଦିଦି ଜଣେ କହିଥିଲେ ମୋର୍ ସିଷ୍ଟର କି ଫିସ୍ କରି ବନେଇକିନା ଦେଖାବ। କିନ୍ତୁ ଯେନ୍ ଦିନ ଇଟା ମାଛ ରନ୍ଧା ହେଇଛେ ଶୁକ୍ରବାର ଦିନ, କିନ୍ତୁ ମୁଇଁ ସେଦିନ ଭିଡିଓ ବନେଇ ନି ପାରଲି, ମାଫ କରବ। ଆଉ କେବେ ଯେନ୍ ଦିନ ମୁଇଁ ଏକଲା ଥିମି ସେଦିନ ବନେଇ କରି ନିଶ୍ଚୟ ସେୟାର କରମି। ସେଦିନ ମୋର୍ ମା ଥିଲା ତ ମୁଇଁ ସେଥିଲାଗି ହରବରରେ ଆଉ କିଛି ଭିଡିଓ ନି କରି, ଶୁକ୍ରବାର ଦିନଟା ଯାହା ବି ଭିଡିଓ କରିଛେ ସେଟା ପରେ ସେୟାର କରମି। ତ ଏବାର ଇଟା ଗୁରୁବାର ଦିନ ଇଭିନିଂର ଭିଡିଓ, ସମସ୍ତେ ଏନ୍ଜୟ କର। ଆଉ ଦେଖ ମୁଇଁ ମଟର ପନିର କେନ୍ତା ବନାସି। ପହଲା ତ ଅଦା, ରସୁଣ, ପିଆଜ, ଜିରା, ଧନିଆର ବଟା, ସେନେ ଗୁଟେ ଟମାଟୋ ଦେଇଥିଲି, ଯେନ୍ତା କହିଥିଲି, ପେଷ୍ଟକେ ପକେଇଦେଲି। ସୋରଷ ତେଲରେ ରୋଷେଇ କରୁଛେ। ପନିରକେ ପହଲା ଫ୍ରାଏ କରିଦିଛେ, ରଖିଦିଛେ, ଆଉ ସେ ସୋରଷ ତେଲରେ ହିଁ ପନିରଟା ରାନ୍ଧୁଛେ। ମୁଇଁ ସୋରଷ ତେଲରେ ପନିର, ଛତୁ, ମାଛ, ମାଂସ, ଅଣ୍ଡା ଯାହା କିଛି ବି ହେଲେ ରୋଷେଇ କଲେ ନା ସୋରଷ ତେଲ ୟୁଜ୍ କରସି। କାଏଁ ନା ସୋରଷ ତେଲରେ ବହୁତ ମାନେ ଭଲ୍ ଲାଗ୍ସି, ଆଇଁଷିଆ ନି ମାରେ କହେସନ୍, ଆଉ ଟେଷ୍ଟ ବି, କଲର୍ ବି ବଢ଼ିଆ ଆସ୍ସି। ତ ସେଥିର୍ଲାଗି ସୋରଷ ତେଲ ୟୁଜ୍ କରସି। ତ ପ୍ରଥମେ ମସଲା ଦେଇଦେଲି, ହଲ୍ଦି, ଲୁଣ ଦେଇଦେଲି, ଆଉ ତାପରେ ମଟରକେ ପକେଇଦେଲି, କାଏଁ ନା ମଟର ବି ତ ସିଝବାର ଦରକାର ଅଛି ନା, ନାହେଲେ ତ କଞ୍ଚା ଥିବା, କେଡ଼ିଚ୍ କେଡ଼ିଚ୍ କରବା। ତ ସେଥିର୍ଲାଗି ଏଇଟା ସିଝବା ବୋଲିକରି ଦେଇକରି ଟିକେ ଭାଜି ଦଉଛେ, ଯେନ୍ତା କି କଞ୍ଚା ମଟର ଶୀତ ଦିନ ସିଜନର ତ ବହୁତ ଜଲ୍ଦି ସିଝିଯିବା, ତ ବେଶୀ ଟାଇମ୍ ବି ନାଇଁ ଲାଗେ। ଆଉ ଜଷ୍ଟ ଟିକେ ପାଣି ଦେଇଦେଇଛେଁ, ଜଷ୍ଟ ଟିକେ, ଯେନ୍ତା କି ମସଲା ନାଇଁ ଲାଗୁ ଆଉ ମଟରଟା ସିଝି ଯାଉ ବୋଲିକରି। ଆଉ ଏନେ କିଛି ବି ଏକ୍ସଟ୍ରା ମସଲା ମୁଇଁ ନାଇଁ ଦେବା। ଟମାଟୋ ଗୁଟେ ଏଥିଲାଗି ଦେଇଛେଁ ଯେ ଟିକେ ଖଟାପନ୍ ଟେଷ୍ଟ ଆସଲେ ଟିକେ ଭଲ୍ ଲାଗ୍ସି, ଖଟାସ୍ ଲାଗ୍ସି ବୋଲିକରି, ତ ସେଥିଲାଗି। ଆଉ ସେ ସାଇଡ଼୍ରେ ମୋର୍ ଭାତ ହେଇଯାଇଛେ, ଆଉ ଡାଲି ବି ହେଇଯାଇଛେ, ଆଉ ଏଇଟା ମଟର ବି ଦେଖିପାରୁଥିବ ସିଝିଗଲା ନା, ଅଲମୋଷ୍ଟ ପୁରାପୁରି ସିଝିଗଲା। ଚେକ୍ କଲି ମୁଇଁ ସିଝିଲା ନା କି ନି ବୋଲିକରି। ଆପଣମାନେ ବି ଏନ୍ତା କରବେ, ଯେନ୍ମାନେ ମଟର ପନିର କରୁଛ, ଏନ୍ତା କିନା ହିଁ କରବ, ଚେକ୍ କରି କରି କରବ। ମଟର ଟିକେ ଟାଣ ଥିଲେ ଭଲ୍ ନି ଲାଗେ ବିଲକୁଲ ବି। ତ ସେନ୍ତା ମୁଇଁ ଚେକ୍ କଲି, ଆଉ ଟିକେ ଟାଣ ଅଛି ଭାବଲି, ଆଉ ଫିର୍ ସେ ଢାଙ୍କିଦେଲି। ଆଉ ଏଇ ଟାଇମ୍ରେ ମୁଇଁ ଭାଷଣ, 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 ଭାଷଣ ହିଁ ଭାଷଣ, ମୋର୍ ମା ସାଙ୍ଗେ ଭାଷଣ ହିଁ ଭାଷଣ ମାରୁଥିଲି, ବହୁତ ସାରା କଥାବାର୍ତ୍ତା ହଉଥିଲି। ଆଉ ଏଇନେ ଆମର୍ ବାହାରେ ବହୁତ ଲୋକ ଅଛନ୍, ଜାଣିଛ ତ ଆମର୍ ଗାଁରେ ମାନେ କଥା ହେବା ଲାଗି କାହାକେ ବି କଞ୍ଜୁସି କିଏ ନାଇଁ ହୁଅନ୍, ବହୁତ ସାରା ଲୋକ ଦୁଆରେ କଥା ହଉଛନ୍। ତ ବ୍ୟାକଗ୍ରାଉଣ୍ଡରେ ଭଏସ୍ ଆସୁଥିବା, ପ୍ଲିଜ୍ ଫ୍ରେଣ୍ଡସ୍ ମାନେ ଇଗ୍ନୋର କରବେ କଥାବାର୍ତ୍ତାର ଭଏସ୍ ଟିକେ। କାଁ କରମି କହ, ଆମରଟା ତ ରାସ୍ତାରେ ଘର, ଦୋକାନ ହିଁ ଦୋକାନ ଭରିଛେ, ତ କଥାବାର୍ତ୍ତା ସମସ୍ତଙ୍କଟା ତ ଶୁଭବା ହିଁ ଶୁଭବା କି ନି। ବହୁତ ଲୋକ ତ ଦୋକାନ ପାଖେ ଥିସନ୍, କଥାବାର୍ତ୍ତା ହେସନ୍, ତ ସେଥିଲାଗି ବ୍ୟାକଗ୍ରାଉଣ୍ଡରେ କଥାବାର୍ତ୍ତା ଶୁଭୁଛି। ତ ଦେଖ, ବର୍ତ୍ତମାନ ମୋର ମଟରଟା ସିଝିଗଲା ନା, ଆଉ ମଟର ପନିର ଏନ୍ତା କିନା ବନାବ। ଯଦି ଯେନ୍ମାନେ କ୍ଷୀର ଖାଉଛ, ତ କ୍ଷୀର ଯେନ୍ମାନେ ପିଇସ ବୋଲ ତ ମଲାଇ ଟିକେ ବି ଦେଇଦବ, ବହୁତ ଭଲ୍ ଲାଗ୍ସି। ତ ମୁଇଁ ତ କ୍ଷୀର ପିଇସି, ମୋର୍ ମା ବି ପିଇସନ୍, ବାକି ସାହୁ ବାବୁ ନାଇଁ, ସେ କାଁ ପନିର ନାଇଁ ଖାଅନ୍ ହେଲା, ପନିର ଜିନିଷ ସେ ନାଇଁ ଖାଅନ୍, କିନ୍ତୁ ଇନର୍ ମଟର ମାନେ ସେ ଖାଏବେ ହେଲା। ଯଦି ପନିରଟା କ୍ଷୀର କ୍ଷୀର ନି ବାସୁଥିବା ବୋଲେ ଇନର୍ ମଟର ମାନେ ସେ ଖାଏବେ। ଆଉ ଏଇଟା କିନଲା ପନିର ମୋର୍ ମା ଆନିଛେ, ତ କ୍ଷୀର କ୍ଷୀର ନି ବାସେ। ଆଉ ମୋର୍ ଶାଶୁଘର ପାଖେ ଯେନ୍ ବାଲସି ଅଛେ ନା, ତ ସେନର୍ ପନିର ହେଲେ ନା କ୍ଷୀର କ୍ଷୀର ବାସସି ହେଲା। ତ ସେଟା ସେମାନେ ନାଇଁ ଖାଅନ୍। ଇଟା ବାକି ସବୁ ମଟର ଖାଇ ଦେଇଥିଲେ ସେ, ବହୁତ ଟେଷ୍ଟ ଲାଗୁଛେ ବୋଇଲେ। ଆଉ ଏଟା ଦେଖିପାରୁଥିବେ ପାଣି ଦେଇ ଦେଇଛେ, ଯେହେତୁ ମଟର ସିଝିଗଲା ନା, ତାରପରେ ପନିର ମସଲା ଦେଇ ଦେଇଛେ। ଏଇ ଟାଇମରେ ମୁଇଁ ଚିଲି ପାଉଡର ବି ଦେଇ ସାରିଥିଲି ନା, ନାଇଁ ଦିତି, ଏବେ ଦଉଛେ। ତ ରେଡ୍ ଚିଲି ପାଉଡର ଏଭରେଷ୍ଟର ଏଇଟା ମୁଇଁ ଦେଇଦେଲି। ଆଉ ଦେଲା ପରେ ତରକାରୀର ଯାହା କଲର ଆସିଥିଲା, କାଁ କହେମି, ଟେଷ୍ଟ ତ ବହୁତ ଲାଗୁଥିଲା, ଟେଷ୍ଟ ହିଁ ଟେଷ୍ଟ। ଆଉ ମୁଇଁ ଏଇଟା ଟିକେ ଟେଷ୍ଟ କରିଦେଲି, କାଁ ଯେ କି ମତେ କାହାକେ ଦେବାର୍ ନାଇଁ ନା, ତ ସେଥିଲାଗି ମୁଇଁ ଟେଷ୍ଟ କଲି। ସବୁବେଳେ କହେସି କି ମତେ କାହାକେ ଦେବାର୍ ଥିଲେ ମୁଇଁ ଟେଷ୍ଟ ନାଇଁ କରେ। ଆଉ ମତେ ମାନେ ବଡ଼ ଲୋକ୍ ମାନକେ ବୋଲ ତ, ଛୋଟ ଲୋକକେ ତ ଚଲବା, ଟେଷ୍ଟ କରି କରି ଆମେ ନି ଖାଉଛୁ କେଁ, ନି ରାନ୍ଧୁଛୁ କେଁ, ତ ହେନ୍ତା ଛୋଟ ଲୋକ୍ ମାନକେ ଟେଷ୍ଟ କରି କରି ଦେଲେ ବି ଚଲସି, ଚାଖିଥିବ ବେଲେ ବି। କିନ୍ତୁ ବଡ଼ ଲୋକ୍ ମାନକେ କାହାକେ ଯଦି ଦେବାର୍ ଅଛେ ବେଲେ ଚାଖି କରି କେବେ ନି ଦେବ, ପାପ୍ ଲାଗ୍ସି, ଏନ୍ତା ଲାଗ୍ସି ମତେ ବୋଲ ତ। ବାକି ମୋର୍ ମା ନେ ଚଲସି, ମୋର୍ ମା ବଡ଼ ଲୋକ୍ ହେଲେ ବି ଚଲବା। ମୁଇଁ ଚାଖି କାଣା, ମୁଇଁ ଖାଉଥିଲେ ବି ମୋର୍ ମା ଖାଇଦେସି। ତ ହେନ୍ତା ଆମ ଘରେ ଚଲସି। ତ ମୁଇଁ ବି ଟିକେ ଚାଖିଦେଲି ଲୁଣ ଲାଗିଛେ କି ନାଇଁ ବୋଲିକରି ବୋଲ ତ। ଆଉ ଏଇଟା ଦେଖ, ପନିରକେ ପକେଇଦେଲି। ଆଉ ସତରେ ପନିର ନା ବହୁତ ଟେଷ୍ଟ ଲାଗୁଥିଲା, ବହୁତ ବହୁତ ମିଠା ମିଠା ଲାଗୁଥିଲା। ଭଲ୍ ପନିର ଆକ୍ଚୁଆଲି ଥିଲା ହେଲା। ତ ଦେଖିପାରୁଥିବେ, ସବୁ ପକେଇଦେଲି, ଧନିଆ ପତ୍ର ମାନେ ସବୁ କାଟି କରି ରେଡି କରି କରି ରଖିଛେଁ। ଆଉ ଏଇଟା ମୋର୍ ମା ଥିଲା, ଫିର୍ ବି ଭିଡିଓ ଟିକେ କରୁଛେଁ, କାଁଜେ ନା ମତେ ଟିକେ ଭିଡିଓ କରବାର ଥିସି ନା, ତ ସେଥିଲାଗି। ଆଉ ଲାଷ୍ଟ ନେ ମୋର୍ ପନିର ତରକାରୀ ହେଇଗଲା। ହେଇଗଲା ବେଲକେ ଟିକେ ଟମାଟୋ କେଚପ୍ ମୁଇଁ ପକେଇଦେଲି। ଆଉ ଏନ୍ତା କିନା ମୁଇଁ ରୋଷେଇ କରସି ପନିର। ଆଉ ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ରେଡି କରିଦେଲି ମୁଇଁ ମଟର ପନିର ତରକାରୀ ଭାତ ସାଙ୍ଗରେ। ତ ଖାଏମା ଆମେ ରାତିରେ, କିନ୍ତୁ ରୁଟି ପରଠା ସାଙ୍ଗରେ ଖାଇବା ବେଲେ ବହୁତ ଟେଷ୍ଟ ଲାଗ୍ସି। ଆମ ଘରେ ବି ରୁଟି କରସୁଁ, ମୋର୍ ମା ବି ରାତିରେ ରୁଟି ଏକା କରସନ୍, କିନ୍ତୁ ସାହୁ ବାବୁ କହିଲେ କି ମା ସକାଲେ ଭାତ ନାଇଁ ଖାଇଥି ଆଉ ହରବରରେ ପଲେଇ ଆସିଛନ୍, ତ ତମେ ଭାତ ରାନ୍ଧ କହେଲା। ମୁଇଁ ଭାତ ରାନ୍ଧଲି, ଡାଲି ରାନ୍ଧଲି। ଦେଖ, ଏଇ ଭାତଟା ନେ ସେକା ମୋର୍ ମା ଲାଗି ଗରମଟା ରାନ୍ଧିଛେଁ, ଆଉ ଆମର୍ ଭାତ ବି ସକାଳଟା ବଳିଛେ ବହୁତ ସାରା। ତ ଏନ୍ତା କରି ଆମେ ପନିର ସାଙ୍ଗେ ଭାତ ଡାଲି ମିଶେଇ କରି ପାମ୍ପଡ଼ ଭଜା ହେନ୍ତା କାଣା ଚିପ୍ସ କରିଥିଲି, ତ ହେନ୍ତା କରି ଖାଇ ଦେଇଥିଲୁ। The next day. Hello friends, good morning. ଜୟ ମା ମାଣିକେଶ୍ୱରୀ। ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢିଆ ଅଛେ। କାଲିକି ମୋର୍ ମା ଆମ ଘରକେ ଆସିଛେ। ଆଉ ଆଶା କରୁଛେ କି ଆପଣମାନେ ବି ବହୁତ ବଢିଆ ଥିବେ। ଆଜି ନ୍ୟୁ ଆଉ ଫ୍ରେଶ ବ୍ଲଗରେ ଆପଣଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ ଫ୍ରେଣ୍ଡସ୍ ମାନେ। ଚାଲ, ଆଜି ଡେଲି ରୁଟିନଟା ମାନେ ଭିଡିଓଟା କରି ନେଇଛେ, ପାଟ ପାଟ କରି ସେୟାର କରସି। ଆଉ ଦେଖ, ଏଇଟା ସବୁ ସେଟିଂ କରି କରି ରଖଲା ପରେ ସାହୁ ବାବୁ ଆସିକି ଫିକିଛନ୍। ଏଇଟା ଆମର ନ୍ୟୁ ବେଡସିଟ୍, କେନ୍ତା ଅଛି? ଏଟା ସବୁ ସାଇଜ କରି ରଖ। ହଁ? ତ ପାଣି ପଡୁଥିଲା ମଟରଟା। ତ ଦେଖ, କେତେ ସୁନ୍ଦର କରି ସଜେଇ ଦେଇଛେ। ଇଟା ହଉଛେ ଆମର ନ୍ୟୁ ବେଡସିଟ୍। କେନ୍ତା ଦିଶୁଛେ କହେବ ଟିକେ, ୱିଥ୍ the ତକିଆ କଭର। ଇଟା ଆମର ସବୁ ଗାଧି ଗଲେ ଜାନଲ। ଧାନ ଦେଖ କେନ୍ତା ରଖା ହେଇଛେ। ପାଣି ବନ୍ଦ କରେ। ଟିକେ ପାଣି। ଚା ପିଆ। ତ ମୁଇଁ ଯାଏସି ବ୍ରଶ କରମି, ଏଟା ଦେଖ ଚା ବନା। ହେନ୍ ସୋଫାର ଗୋଟେ କାଢା ରଖିଦେ। ପାଣି ଫିକ୍ତି। ଦେଖ, ମୋର୍ ମା ସକାଳ ସକାଳ ବ୍ରଶ କରି ସାରଲା ନା। କାଲି ଅଧା ବାସନ ବି ନି ମଜା ହେଇଥି, ଆଜ୍ ସକାଲୁ ମାଜି ପକାଲି। ମୋର୍ ମା ତାର ବ୍ରଶ ରଖୁଛି। ଆଉ ଏଟା ସକାଲୁ ସକାଲୁ ଜିନିଷ ଆସିଗଲା ନା। ପିଠା ବନାମା ଆଜି, ପିଠା ବନାମା ଆଜି। ହଁ। ଜାନିଛୁ, ଯେବେ ଦେଖିଲେ ଆମାରଟା ବୋଲି। ତ ମୋର୍ ପିଉସୀର ଝିଅ ଗୁଟେ ଅଛି, ବଡ଼ ପିଉସୀରଟା, ତାପରେ ମୋର୍ ନନ୍ଦ ଆଉ ମା ପୁରା ଖାଇବା। ରଖ୍ସି, ମୁଇଁ ବ୍ରଶ କରିଦେସି, ହାଁ। ତ ଏବେ ଚାଲିଛେ ମୋର୍ ପିଠା ବନା। ଦେଖ, ଏତେ ସାରା ବନେଇ ସାରିଛେ। ଆଉ ମୋର୍ ମା ନି ଦିଛେ, ମୋର୍ ନାନୀ ଘରକେ, ମୋର୍ ବଡ଼ ଯା ଘରକେ, ଆଉ ମୋର୍ ଆଈ ଶାଶୁ ହେ। ମୁଇଁ ନି ଦେସି ଦେ ବୁଲିକିନା ଆସ୍ମି ବେଲା ତ ଯା ବୋଲି। ଆଉ ଏଟା ମୁଇଁ ଛାନୁଛେ। ଆଉ ଏତ୍କି ହେଇଛେ, ସମସ୍ତଙ୍କୁ ଡାକବି, ମୋର୍ ପିଉସୀର ଝିଅ, ବଡ଼ ପିଉସୀର ଝିଅ, ଆଉ ତାଙ୍କର୍ ସେ ଭାଇ, ତାଙ୍କର୍ ଜୋଇଁ ଆସିଛନ୍ ସମସ୍ତେ, ତାଙ୍କର୍ ପୁଅ, ମୋର୍ ନନ୍ଦ ମାନେ। ତ ପିଠା ବନଉଛେ ସେଥିଲାଗି, ସ୍ପେଶାଲି ଫର୍ ମୋର୍ ମା ଆସିଛେ ବୋଲିକରି। ପିଠା ବନାଲେ ଟିକେ ଭଲ୍, କିଣିକିନା ଦେବ ବୋଲେ କାଣା ମଜା କହ? ଆଉ ଏତ୍କି ଅଛି ମାତ୍ର, ସରଲା ମୋର୍ କାମ୍। ତାପରେ ଗାଧି ଯିମି, ଗାଧବାର୍ ନି ତା। ଆସ୍ଲା ମୋର୍ ମା। ହଁ, ଖୁଲୁଛେଁ। ହଏ, ମାଛ। ଇଟା ଦେଖ, କେଡ଼େ ବଡ଼ ମାଛ ଗୁଟେ ଇନେ ଅଛି। ବେଶୀ ନି ପରେ ଶୁଇଛେ। ଦେ, ମୁଇଁ ବାଛି ଦେସି। କେନ୍ତା ବାଛି? ବାଛି ଦେସି, ଦେ। କେନ୍ ପନକି ଦେଖା? ଦେ ଲୋ, ବାଛମା ନା। ଆଇଁଷ ପନକି କେନ୍ତା? ଆଇଁଷ ଉଷା ନି, ତାକର୍ ମା ହଟା ମୁଇଁ ଆନମି ଆର୍ କାଟମି। ମୋରଟା ପଟା ପନକି କେଜି ଠିକ୍ ଲାଗ୍ସି ମତେ, ବିଶ୍ରାମ କରବା ଲାଗି। ଜାନ ଲୋ, ଯା। ଲୁକା ଦେ, ଯା, କାଟି ସାରଲା ନା ହେ? ହେଁ? ହଁ, ଏ ରେତୁଛି, ବେର୍ ନେ। ନେ କାଟବାର ତା କେନୁ? ବାଛମି ଯା। ହେ ତ ଦି ଜଣ ତା ବଛେ। ମୁଇଁ ଡାକି କରି ଆସି ହମନ କେ। ତ ଏଇଟା ଦେଖ, ସୁଜି କାକରା କହୁଛେ, ଆଜି ଆମ ଘରେ ମଟନ ବି ଅନା ହେଇଛେ। ସାହୁ ବାବୁ ମଟନ ଆନିଛନ୍, ଆର୍ ମୋର୍ ଶ୍ୱଶୁର ଜି ମାଛ୍ ଆନି ଦେଇଛନ୍। ତାକତେ ନାଇଁ ଖାଉନ୍, କିନି ପୂଜା କରୁଛନ୍ ତ୍ରିନାଥ ମହାରାଜ, ସେଥିର୍ ଲାଗି ନାଇଁ ସମାଉନ୍ ଆଇଁଷ। ତ ସେଟା ଆନି ଦେଇଛନ୍, ଆଉ ଚାଲ ମୁଇଁ ଡାକି ଆନସି ସବକେ ଦେମି, ହାଁ। ଆଜି ଭିଡିଓରେ ଟିକେ ଦେଖାମି। ଚାଲ। ତ ମୁଇଁ କହେଲି ମୋର୍ ମାକେ କି ମା ଗୋ, ତୁଇ ପିଠା ଛାଣୁଥା, ମୁଇଁ ଭିଡିଓଟା ଅଫ୍ ନି କରବୁ, ଭିଡିଓଟା ଅନ୍ ହିଁ ଥାଉ, ଆଉ ପିଠା ଛାଣୁଥା ବେଲେ, ହଁ, କାଁ ଯେ ତୋର୍ ଭିଡିଓରେ ମୁଇଁ କାଁ ପିଠା ଛାଣିବି ବେଲେ, ମୁଇଁ କହେଲି, ଅ, ତୁଇ ମୋର୍ ମା ହେ, ତ ସେଥିର୍ ଲାଗି ଗୋ ବେଲେ ସେ କହେଲେ କି ଓକେ, ଠିକ୍ ଅଛି, ଯା, ସମସ୍ତଙ୍କୁ ଡାକି ଆନବୁ, ଜଲ୍ଦି ଦେଇଦେମା, ଆଉ ତାପରେ ତୁଇ ତୋର୍ କାମ୍ କରବୁ, ନାହେଲେ ଡେରି ହେଇଗଲାନ, ହେନ୍ତା ବି ଇଟା 8:30 ହେଇଯାଇଥିଲା ନା, ଜାନଲ। ଆଉ ପିଠା ପୁଠି ସମସ୍ତଙ୍କୁ ଦେଇକରି ଗାଧଲା ବେଲକେ ଆମକେ ପୁରା 9:30 ହେଇକରି 10 ବି ବାଜବା ପାଖେ ହେନ୍ତା ହେଇଯାଇଥିଲା ନା, ବହୁତ ଡେରି ହେଇଗଲା ସେଦିନ। କାଏଁ ଯେ କି ମୁଇଁ ପିଠା ସରଲା ପରେ ମାଛ୍ ଫେର୍ ବାଛି ବୁଛା କରି କାଟି କୁଟା କରି ରଖଲି, ମୋର୍ ମା ହଲ୍ଦି ଫଲ୍ଦି ଲଗେଇଦେଲା, ନୁନ୍ ହଲ୍ଦି ଦେଇକରି ରଖିକରି ତାପରେ ଆମେ ଗାଧନୁ ବଲ ତ। ଆଉ ଏଇଟା ସମସ୍ତଙ୍କୁ ଡାକି ଯାଇଛେ, ଆଉ ଚିଲ୍ଲର ପାର୍ଟି ମାନଙ୍କୁ ସମସ୍ତଙ୍କୁ ଧରି ଆନମି ପହଲା। କାଏଁ ଯେ ନା ବଡ଼ ଲୋକମାନେ ସମସ୍ତେ ନି ଖାଉଁତା ବେଲେ ତ ସେଥିଲାଗି ଆର୍ ଟିକେ ଡେରି ହେଲେ ଖାଇମୁ ବେଲେ ତ ଚିଲ୍ଲର ପାର୍ଟି ମୋର୍ ଭଞ୍ଜା, ମୋର୍ ପୁତରା ଆଉ ସେ ମୋର୍ ବଡ଼ ପିଉସୀର ଝିଅ, ସେ ଭଞ୍ଜାକେ ଧରି ଆନଲି। ଆଉ ନନ୍ଦ, ମୋର୍ ନନ୍ଦ ଆଉ ମୋର୍ ନନ୍ଦ ଭାଇ, ତାକର୍ ହଜବେଣ୍ଡ ବୋଲେ ତ ଭାଇ ବୋଲସି। ଆଉ ମୋର୍ ପିଉସୀ ଆଉ ତାକର୍ ପିଉସୀର ଝିଅ ବୋଲେ ତ ତାକର୍ ହଜବେଣ୍ଡ, ତ ସେମାନେ ନି ଆସିଥିତା। ଆଉ ସେମାନେ ପଛେ ଖାଇଲେ। ତ ଇନେ ଗୁଟେ ଭୁଲ ମୁଇଁ କରିଦେଇଛେ, ସମସ୍ତେ ଜାନି ପାରଲ କିନି, ମୁଇଁ କହିଥିଲି ସମସ୍ତଙ୍କୁ ନା କି ସମସ୍ତେ ଆନଲେ ସମସ୍ତଙ୍କୁ ମାନେ ଖାଇ ଆସଲେ ଟିକେ ଦେଖାମି ବୋଲିକରି, କିନ୍ତୁ କାଁ କରବି କହ, ମୋର୍ ସବୁବେଳେ ଅଭ୍ୟାସ ଯେ ଯିଏ ବି ଗୁଟେ ଆସଲେ ମୁଇଁ ଭିଡିଓ କରବାଟା ଭୁଲି ଯାଏସି ସତରେ। ଇଥର ମକର ଯାତ୍ରାକେ ସମସ୍ତେ ଆସବେ, ସମସ୍ତଙ୍କୁ ଭିଡିଓ କରମି, ବିଲକୁଲ ନାଇଁ ଭୁଲେ, ମାଫ କରବ, ଆଜି ଭୁଲି ଯାଇଛେ। ତ ଇନେ ଆମର କାମଟା ଏଣ୍ଡ ହେଲା, ପିଠା ପୁଠି କରି କରି ଗାଧି ଗଲୁ। ଆଉ ଏତ୍କି ନେ ଇ ଭିଡିଓ ରହେଲା। ଭିଡିଓ ଭଲ ଲାଗିଛେ ବୋଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ। ଦେଖା ହମା ନେକ୍ସଟ ବ୍ଲଗରେ। ଦେଖ, ମୋର୍ ମା ବି କାମ ସରିଲେ ଗ୍ୟାସକେ ପୁସ୍ସି ମୋର୍ ଭଳିଆ। ଟାଟା, ବାଏ ବାଏ, ଜୟ ଜଗନ୍ନାଥ।